ଆଜିର ଦିନ ମୋର୍ ଶୁରୁ ହେଇଥିଲା ଟେଷ୍ଟି ନାସ୍ତାରୁ, ଯେନ୍ଟା କି ପାସ୍ତା ହଉଛେ। ଆଉ ଏନ୍ତା ଟେଷ୍ଟି ପାସ୍ତା ଦେଖିକିନା କାହାର ମନ୍ ଥି ନାଇଁ ଫୁଟେ ଲଡ୍ଡୁ ବତାବ ସିଓର। ଇଟା ମୁଇଁ ଗାଧିକିନା ପଲେଇ ଆସି, ଆଉ ଗାଧିକିନା ରେଡ଼ି ହେଇକିନା ଫ୍ରେଶ୍ ହେଇକିନା ପଲେଇ ଆସି। ତାର୍ ପରେ ଇଟା ମସଲା କଷୁଥିସି ଚୁଲ୍ହାରେ। ମସଲା କଷୁଛେ ଚୁଲ୍ହାରେ ମାନେ ତୁମେ ଡାଉଟ୍ କରୁଥିବ କିଛି ଗୁଟେ ସ୍ପେଶାଲ ବନବା ବୋଲିକିନା, ଯେନ୍ଟା କି ହଉଛେ ନନଭେଜ୍। ଆଉ ଚିକେନ୍ ବନୁଥିଲା ଆଜକା ଆମର୍ ଘରେ, ଚିକେନ୍ କଷା। ହେନ୍ତେ ବି ଆମର୍ ଘରେ କେହି ବି ଚିକେନ୍ ନାଇଁ ଖାନ୍ କି ଚିକେନ୍ ମାନେ କିଚେନ୍ରେ ଏଲାଉ ନାଇଁନ, ତ ବାହାରେ ବନାବାର୍କେ ପଡ଼୍ସି। ମନି ଆସ୍ଲା ବେଲେ ଟିକେ ଉଲଚି ଆନ୍ସି ଆଉ ଟିକେ ଟେଷ୍ଟ କରି ଦେଖ୍ସି କେନ୍ତା ଲାଗୁଛେ ବୋଲିକିନା। ବହୁତ ଟେଷ୍ଟି ବନିଥିଲା। ଆଉ ଏନ୍ତା ଆଦତ୍ ମୋର୍ ପହଲାରୁ ଅଛେ, ମାନେ ଚିକେନ୍ ହେଇ ଆସ୍ଲା ବେଲକେ ଉଲଚିକିନା ଆନିକିନା ଖାଏବାର୍। ତମେ ମାନେ କିଏ କିଏ ଏନ୍ତା ଖାଏସ, ସିଓର ବତାବ। ମୁଇଁ ତ ସବୁବେଲେ ଖାଏସି। ଆଉ ଇ ଟେଷ୍ଟଟା ମତେ ଏଖିନି ଯେନ୍ତା ଖାଇଲେ ଭଲ୍ ଲାଗ୍ସି, ପରେ ହେନ୍ତା ଖାଇଲେ ମତେ ଇତାର୍ ମଜା ଏତ୍କି ନାଇଁ ଲାଗେ ବନି ସାରିଲା ପରେ। ଆଉ ତୁମେ ମାନେ ଯେନ୍ ମୋର୍ ଭିଡ଼ିଓ ଦେଖୁଛ, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ ବିଲକୁଲ ବି ନାଇଁ ଭୁଲବ। ପଖାଲ୍ ଭାତ୍ ହେଇଥିଲା ବେଲାରେ, ଆଉ ହେଇଥିଲା ଚିକେନ୍ କଷା, ତାର୍ ପରେ ହେଇଥିଲା ଛତି ଆଉ ପାପଡ଼, ଇଆଡ଼େ ଥିଲା ମାଛ ଆଉ ସିଆଡ଼େ ଥିଲା ଖଟ୍ଟା।